ଆମର ଜମିକେ ଆଇଛୁଁ। ଆଜ୍ ହାତୀର୍ ଲାଗି ବୋଲିକିରି ଯୁଗାଡ଼ ଚାଲିଛେ, ଦେଶୀ ଯୁଗାଡ଼, ଯେନ୍ତା କି ଆମେ ରହି ପାରବାର୍ ଲାଗି ଆମର ସୁବିଧା ଅଛେ। ଦେଖି ପାରୁଥିବେ, ଏଇଟା ଜାଗାଟା ମଚା ବନା ହେଇଛେ। ମଚାକେ ଟିକେ ଭାଇ ଦେଖା ଟିକେ, ଉପରୁ ଟିକେ ଦେଖେଇକିରି ଠିଆ ହେଇକି। ଇଟା ଦେଖି ପାରୁଥିବେ, ମଚା ଠାନେ ଆମର ଇଟା ଶୋଇବାର୍ ଲାଗି ରାତିର୍ ଜାଗା ଇଟା। ଇଟା ରାତି ଆମେ ଜୁଗସୁଁ। ଇଟା ଆମର ଜମି ହେ। ଇଆଡ଼େ ଦେଖି ପାରୁଥିବେ, ଇଟା ସବୁ ଜମି ହେ। ଆମେ ଇ ଜମି ନେ, ଇଟା ଜମି ହେ। ସବୁବେଲେ ଇଟା ଆମର ସବୁ ବର୍ଷ ଆମେ ଇ ଚାଷ୍ ଟାଇମଟା ସବୁବେଲେ ଆମର ମଚା ଯୁଗା ଲାଗି ଇଏ କରସୁଁ। ଆଉ ଦେଖି ପାରୁଥିବେ, ଜମି ଇଟା ପାହାଡ଼ ହେ, ସିଆଡ଼େ ପାହାଡ଼ ହେ, ପୁରା ପାହାଡ଼ ଲାଗିକିରି ସିଆଡ଼େ ଅଛେ। ଏଖେନ୍ ମୁଇଁ ଇଟା ସବୁ ଗଛ୍ ପତର୍ ଇଟା କାଟି ଦେଇଛୁଁ, ଇ ମହୁଲ ଗଛର୍ଟା। ଆର୍ ଦେଖି ପାରୁଥିବେ, ଇଟା ଏଖେନ୍ ମୁଇଁ ନିଆଁ ଠୁଣକେ ଆଇଛେଁ, ନିଆଁ ଠେକେ ଆଇଛେଁ, ନିଆଁ ଠେକେ ଆଉଛେଁ। ଇଟା ଏଖେନ୍ ଦେଖି ପାରୁଥିବେ, ଏଖେନ୍ ସବୁ ଇଟା ମୋର୍ ଇଏ ଲାଗିଛେ। ଏଖେନ୍ ଇ ଢୋଲଟାକେ ମୁଇଁ ଠେକେଇ ଦେବି, ଠେକେଇକି ଇଠାନେ ରଖ୍ବି ଆଜ୍ ରାତି, ଯେହେତୁ ଆମେ ଆଏମୁ ଜଲେଇ। ହେନୁ ତାପରେ ଏଖେନ୍ ନିଆଁ ଟିକେ ଜାଲି ଦେବି। ଇଠାନେ ନିଆଁ ଟିକେ ଜାଲି ଦେଇକିରି ଇଟା ଡେଲି ଆମେ ଠେକା ଠୁକି କରିକିରି ଡେଲି ଆମକେ ନିଆଁ ଜଲେଇବାର୍କେ ପଡ଼୍ସି। ଡେଲି ହର୍ ଦିନ୍ ଆମେ ନିଆଁ ଜଲେଇକିରି ଜାଗାନେ ଇଏ କରସୁଁ। ରାତି ଯେତେଖଣେ ଇଟା ଦେଖମୁ ବେଲେ ହାତୀ ସବୁ ଇଆଡ଼େ ଦେଖା, ସିଆଡ଼େ ଦେଖା, ସବୁ ଇ ଜମିଟାକେ ପୁରା ହାତୀ ଖାଇଦେସନ୍। ଦେଖି ପାରୁଥିବେ, ଇଟା ହାତୀ ଲାଗି ଯୁଗାଡ଼ ଚାଲିଛେ ଆମର୍। ହାତୀର୍ ଲାଗି ଇଟା ଯୁଗାଡ଼ ଏ ଆମର୍। ଇଟା ଟିନ୍ ବି ବଜାବାର୍ ଲାଗି ଅଛେ। ସବୁ ଟିନ୍ ବାଟେ ଇଟା ଡେଲି ରାତି ବଜାମୁ ଇଟା। ଦେଖି ପାରୁଥିବେ, ଇଟା ଟିନ୍ଟା ଇଟା ବଜାସୁଁ ଆମେ ଡେଲି ରାତି। ଇଟା ଡେଲି ରାତି ମୁଇଁ ବଜାସିଁ, ଇଟା ସମସ୍ତେ ବଜାସୁଁ। ଇଟା ଗୁଟେ ଭାଇ ହାଲୋ କରିଦେ, ହାଏ। ଆଉ ଇଟା ଦେଖି ପାରୁଥିବେ, ଇଟା ଉପରକେ ଚଢ଼ିକିରି ମୁଇଁ ଏଖେନ୍ ଚଢ଼ିକିରି ଦେଖଉଛେଁ, ଇଟା ଉପରେ ଆମର୍ ମଚା ଗଡ଼ା ହେଇଛେ, ଉପରକେ ଚଢ଼ବି। ଇଟା କଣ୍ଟା ବି କାଲ୍ ଠାନୁ, କାଲ୍ ପିଡ଼ା ହେଇଛେ ଇଟା କଣ୍ଟା ବି। ଇଟା ନୂଆ ଜାଗା ହେ, ନୂଆ କଣ୍ଟା ପିଡ଼ା ହେଇଛେ, କେନ୍ ଜାଗାଟେ ବି ଖସରି ବି ପଡ଼ବା। ଇଟା ଉପରକେ ମୁଇଁ ଚଢ଼ଲି, ଏଖେନ୍ ମଚା ଜାଗାକେ ଉପରକେ ଚଢ଼ୁଛେଁ ମୁଇଁ। ଭାଇ ଆମର ଇଟା ମଚାକେ ଚଢ଼ୁଛେ ଏଖେନ୍। ଚଢ଼ି ସାରଲା ବାଦ ଇଟା ଦେଖି ପାରୁଥିବେ, ଜମିଟା ଇଟା ଉପରୁ ଏନ୍ତା ଦିଶସି। ହର୍ ରାତି ଆମେ ଇ ଜାଗାନୁ ହାତୀରାକେ ଦେଖସୁଁ। ଇଟା ଜୁଗବାର୍ ଲାଗି ଇଟା ସବୁ କଟା ହେଇଛେ ଏତ୍କି ଗଛଟେ, ନାହେଲେ ଇନ ଜାଗା ନିନ, କିଛି ନିନ। ଇଟା ଖାଲି ଶୋଇବାର୍ ଲାଗି ଖାଲି ବସ୍ତା ଟିକେ ଅଛେ। ଦେଖି ପାରୁଥିବେ ନା, ବହୁତ ଲୋକର, 10ଟା ଲୋକର ବି ଜାଗା ହେଇଯିବା ଇନ ବସିକିରି। 10ଟା ଲୋକ୍ ବସବାର୍ ଲାଗି ବି ଜାଗା ଅଛେ। ଇଟା ଧସେଇ ଧୁସା ଦେବି ଆଜ୍, ଆଜ୍ ଧସେବାର୍ ଅଛେ। ଆମେ ଏନ୍ତା ଜାଗାନେ ରହିକିରି ଆମର୍ ଜମିଟାକେ ରକ୍ଷା କରୁଛୁଁ, ମାନେ ଯେ ଡେଲି ହର୍ ବର୍ଷ ସବୁବେଲେ ଇଟା ତିର୍ପାଲ ଟାନବାର୍ ଲାଗି ଆମର୍ ପାଖେ ରସି ଅଛେ। ଆଜ୍ ରାତି, ହର୍ ରାତି ଆମେ ହର୍ ରାତି ଆମେ ଦେଖି ଆଏସୁଁ ହାତୀ ଜୁଗବାର୍ ଲାଗି। ହେ ଟିନ୍ ଅଛେ, ଟିନ୍ ବଜାମୁ, ଟିନ୍ ବଜେଇକିରି ହାତୀକେ ଇଏ କର୍ମୁ ହେଲେ ହାତୀ ପଲେଇବା, ନାହେଲେ ଜାଗାନୁ ଯାଏନି। ସବୁବେଲେ ଆମର୍ ଜମିବାଡ଼ି ହର୍ ସମୟନେ ଆମେ ସବୁବେଲେ ଯୁଗାଯୁଗି ଚାଲିଛେ, ଯୁଗା ସିଆଡ଼ୁ ଉତରିନ୍ କରି ସେ ଡାଇରେକ୍ଟ ହାତୀ ପଲେଇ ଆଏସନ୍ ଇ ଜାଗାକେ ଆମର୍ ହର୍ ବର୍ଷ। ଆଉ ଜାଗାଟା ଇଟା ଆମର୍ ବହୁତ ବନାବାର୍କେ ବହୁତ ମେହନତ ଲାଗିଛେ। ଏନ୍ତାକି 8-10 ଲୋକ୍ ହେଇକିରି ଇଟା ବନେଇଛୁଁ ଜାଗାଟା। ଗଲା ବର୍ଷ ବନା ହେଇଛେ, ଇଟା ବର୍ଷେ 2 ବର୍ଷ ଯିବା, ଇ ବର୍ଷଟା କେଜାନି ଯିବା କି ନାଇଁ, ଫେର୍ ନୂଆ ସରଗି ଗଛଟା ଇଟା ଗଜାରା ଇଏ କଟା ହେଇକିରି ଅନା ହେଇଛେ। ଆଉ ଇଠାନୁ ହର୍ ରାତି ଇଟା ବଜାମୁ ହେଲେ ଯାଇକିରି ଜବ୍ ତକ୍ ଟିନ୍ ବାଜୁଥିବା ତବ୍ ତକ୍ ହାତୀ ନି ଆସନ୍। ଏଖେନ୍ ଆମେ ତଲକେ ଉତରିକିରି ଯିମା, ଦେଖମା ବଜାଟା କେନ୍ତା ବାଜୁଛେ। ଷ୍ଟପ୍ କର, ମତେ ଏନୁ ଉପରୁ ଦେଖାବ। କେତେ ହେଇଯିବା ଡେଙ୍ଗା ହେତ୍କି ବାଗି ଲାଗୁଛେ ଇଟା। ଗଲା ବର୍ଷ ଇଟା ଜମି, ଇଟା ମାନେ ଇଟା ପିଡ଼ା ହେଇଥିଲା, ଇ ବର୍ଷ ବି ଇଏ କରା ହେଇଛେ। ଏଖେନ୍ ଏତ୍କି ଉପରନୁ ଯାଇକିରି ରାତି ଟାଇମ୍ ପଡ଼ଲେ ହାତୀ ବି ପହଞ୍ଚି ପାରେ ଉତୁରୁଥି ବି। ଏନ୍ତା ବଜାମୁ ହେଲେ ଯାଇକିରି ହାତୀ ସବୁବେଲେ ଯିବେ। ଇଟା ଆମର ହର୍ ବର୍ଷର ଇଟା କାମ୍ ଏ, ସବୁ ବର୍ଷ। ଏଖେନ୍ ନିଆଁ ଜାଲିକି ଆଇଛେଁ ମୁଇଁ, ଏଖେନ୍ ନିଆଁ ଟିକେ ଜାଲବି। ନିଆଁ ଜାଲଲା ବାଦ ହେନୁ ତାପରେ ନିଆଁ ପହଞ୍ଚିକିରି ଇଏ ହେଇଯାଇଥିବା ନା, ଆମେ ବେଲବୁଡ଼େ ଯେତେକନେ ଖାଇ ଖୁଆକିରି ଆମୁ। ହର୍ ରାତି ଆମେ ବେଲବୁଡ଼କେ ଏଠାନକେ ବେଲ୍ ବୁଡ଼ୁନ୍ ଏଠାନକେ ପଲେଇ ଆସନ୍। ଯଦି ବେଲବୁଡ଼େ ଯଦି ନି ଆମୁ, ହାତୀ ଢୁକି ଗଲେ ହେଲେ ସବୁ ଏରିଆ ଟିକେ ସବୁ କାଢ଼ି ଖାଇଦେବେ ସମସ୍ତଙ୍କର। ଆଉ ଅଲଗା ମାନଙ୍କର ବି ସିଆଡ଼େ ଜାଗା ଅଛେ ବହୁତ, ଇଆଡ଼େ ବି ଜାଗା ଅଛେ, ସବୁଆଡ଼େ ନିଜର ନିଜର ସବେ ନିଜ ଜୁଗିଛନ୍ ନିଜର ଜାଗାନେ। ଆମର୍ ଜାଗାଟା ଇଟା ବୋଲେ ଆମେ ଇନେ ଜୁଗସୁଁ। ଆଉ ଇ ଜମି ଠାନୁ ଆମର୍ କିଛି ଏତେ ବଡ଼ ଜମି ବି ନିନ କି କେନ୍ସି।